ବହୁତ ଲୋକ୍ କହେସନ୍, ସୋସିଆଲ ମିଡ଼ିଆ ହେଟ୍ ଆଉ ଫେକ୍ ନ୍ୟୁଜ୍ ବହୁତ ପ୍ରଚାର କରସି। ଫେର୍ ସୋସିଆଲ ମିଡ଼ିଆର ଲାଗି ଆମର୍ ସମାଜ ବିଗିଡ଼ି ଯାଉଛେ। ହେଲେ ସୋସିଆଲ ମିଡ଼ିଆର ପାୱାରକେ ଦେଖମା ବଏଲେ, ଇସେନକା ଜଣେ ଲୋକ୍ ଫେମସ୍ ହେବା କାଜେ ନିହାତି ସୋସିଆଲ ମିଡ଼ିଆର ବହୁତଟେ ହାତ୍ ଅଛେ। ଇସେନକା ବାବା କା ଢାବା ସୋସିଆଲ ମିଡ଼ିଆରେ ବହୁତ ଭାଇରାଲ ହେଇଯାଇଛେ। ତେ ବାବା କା ଢାବାର କାଣା ଷ୍ଟୋରି ଅଛେ, ସେ ଉପରେ ଆସନ୍ ଜାନମା। ଅକ୍ଟୋବର 8 ତାରିଖରେ ୟୁଟ୍ୟୁବର ଗୌରବ ବାସନ ନିଜର ୟୁଟ୍ୟୁବ ଚ୍ୟାନେଲରେ ଗୁଟେ ଭିଡ଼ିଓ ପୋଷ୍ଟ କରିଥିଲେ। ଗୌରବ ବାସନଙ୍କର ୟୁଟ୍ୟୁବ ଚ୍ୟାନେଲ ସ୍ୱାଦ ଅଫିସିଆଲ ଅଛେ, ଯେନେ ଫୁଡ୍ ଆଉ ରାସ୍ତାଘାଟର ହୋଟେଲ ଢାବାମାନକେ ବ୍ଲଗ୍ କରି ଆସୁଛନ୍। ସେ ନିଜର ୟୁଟ୍ୟୁବ ଚ୍ୟାନେଲରେ ଦିଲ୍ଲୀର ମାଲବୀୟ ନଗରର 80 ବର୍ଷର ବୃଦ୍ଧ ଦମ୍ପତି ବାବା କା ଢାବାକେ ବ୍ଲଗ୍ କରିଥିଲେ। ସେ ଦୁଇ ଜଣ ବୃଦ୍ଧ ଦମ୍ପତି ହେଲେ କାନ୍ତା ପ୍ରସାଦ ଆଉ ବାଦାମୀ ଦେବୀ। 1988ରୁ ସେ ଦୁଇ ଜଣ ଢାବା ଚଲେଇ ଆସୁଛନ୍। ଘରେ ତାକର ଦୁଇଟା ପିଲା ଆଉ ଗୁଟେ ଝି ଅଛେ, ହେଲେ କିହେ ତାହାକୁ ନେଇ ପଚରାବାର୍। ସକାଲେ 6:30ରୁ ଆସି ଢାବା ଖୋଲସନ୍। ଢାବାରେ ରୁଟି, ମଟନ, ପନିର ସାଙ୍ଗେ ଭାତ ଦେଉଛନ୍, ହେଲେ ବିକ୍ରି ବଟା ହେଦେ ଭଲ୍ କରି ନେଇ ହେବାର୍। ଏନ୍ତା କହୁନ୍ କହୁନ୍ କାନ୍ତା ପ୍ରସାଦ ଭାବୁକ ହେଇଯାଇଥିଲେ। ଇ ସବୁ ଦେଖିକରି ବ୍ଲଗର ଗୌରବ ବାସନ ସାନ୍ତ୍ୱନା ଦେଲେ ଆଉ କହେଲେ, ସବୁ ଠିକ୍ ହେଇଯିବା। ତାର୍ ସାଙ୍ଗେ ସେ ପଇସା ଦେଇ ସହାୟତା କଲେ। ଆଉ ଦିଲ୍ଲୀ ବାଲେ କହେଲେ ଯେ ସଭେ ଆସି ବାବା ଢାବାରୁ କିଛି ନା କିଛି ଖାଇକରି ଦୁଇ ଜଣକୁ ହେଲ୍ପ କର। ଯେନ୍ତା ଏ ବ୍ଲଗଟା ୟୁଟ୍ୟୁବରେ ଛାଡ଼ିଦେଲେ, ସାଙ୍ଗେ ସାଙ୍ଗେ ଭାଇରାଲ ହେଇଗଲା ଆଉ ଲୋକମାନେ ବାବା କା ଢାବାରେ ବହୁତ ଭିଡ଼ ଜମେଇ ଦେଇଥିଲେ। ତାର୍ ସାଙ୍ଗେ ଟିଭି ନ୍ୟୁଜ୍ ୟୁଟ୍ୟୁବରମାନେ ଯାଇ ତାକର ସାକ୍ଷାତକାର ନେବାକେ ଲାଗଲେ। ବାବା କା ଢାବାରେ ଦିନକେ ଯେତେ ବିକ୍ରି ହେଉଥିଲା, ସେ ସବୁ କେତେ ମିନିଟ୍ରେ ବିକ୍ରି ହେଇଗଲା। ଆଉ କିଏ 50 ପ୍ଲେଟ୍, କିଏ 100 ପ୍ଲେଟ୍ ଅର୍ଡର ଦେବାକେ ଲାଗଲେ। ଇ ସବୁ ଦେଖି କାନ୍ତା ପ୍ରସାଦଙ୍କର ମୁହଁନୁ ଖୁସି ଖେଲିଗଲା। ଇତାର ପରେ ରବିନା ଟଣ୍ଡନ, ସୁନୀଲ ସେଟ୍ଟୀ ଆଉ ଦିଲ୍ଲୀ କ୍ୟାପିଟାଲ ଆଇପିଏଲ ଟିମ୍ ବି ନିଜର ସୋସିଆଲ ମିଡ଼ିଆରେ ବାବା କା ଢାବାକେ ସେୟାର କରି ସେନକେ ଖାଇଯିବାକେ ଅପିଲ କରିଥିଲେ। ତେବେ ବାବା କା ଢାବାନୁ ଆମେ ଶିଖବାକେ ପାଇଲା ଯେ ସୋସିଆଲ ମିଡ଼ିଆ ହଉଛେ ଆମର୍ ଲାଗି ବହୁତ ବଡ଼ ପାୱାର। ତେବେ ଆମକେ ଇତାର ବ୍ୟବହାର କରି ଗରିବ ଲୋକର ହିଡେନ୍ ଟ୍ୟାଲେଣ୍ଟମାନକୁ ହେଲ୍ପ କରବା ଅଛି।